ଧୀରେ ଧୀରେ, ଧୀରେ ଧୀରେ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଆଜିର୍ ଭିଡ଼ିଓଟା ମୁଇଁ ଷ୍ଟାର୍ଟ କରୁଛେଁ ବୁଧବାର ଦିନ। ତ ଇ ଭିଡ଼ିଓରେ ଆପଣମାନେ ଦେଖିବେ ବୁଧବାର ଦିନର କେତେ ସାରା ତૈୟାରୀ କରି କରି କେନ୍ତା କରି ମୁଇଁ ଏକଲା କରି ବ୍ରତଟା କଲି ଯେ। ତ ଇଟା ମାନେ ସବୁ ଇହାଦେ ନେଲ୍ ପଲିସ୍, ମେହେନ୍ଦି ସବୁ ଲଗାଲିନ। ଆଉ ଯେହେତୁ ଏକଲା ଲୋକ୍ ନା, ତ ବେଲାକେ ଯେନ୍ 2 ଘଣ୍ଟା ମତେ ଟାଇମ୍ ମିଲଲା, ସେ 2 ଘଣ୍ଟାରେ ମୁଇଁ ମେହେନ୍ଦି ଲଗେଇଦେଲି। କେଁଥିର୍ ଲାଗି ବେଲେ ସନ୍ଧ୍ୟା ଟାଇମ୍ରେ ହଜବେଣ୍ଡ ଆସବାର୍ ଥିଲା, ତାହାକୁ ଫେର୍ ରାନ୍ଧିକରି ଖାଇବାର୍କେ ଦେବାର୍ ଅଛେ। ବେଲେ ହେଥିର୍ ଲାଗି ମୁଇଁ ବେଲାକେ ମେହେନ୍ଦି ଲଗାଲି। ଆଉ ଯେତେ ବି ଲାଗୁ ଟିକେ କାଲି କାମଚଲୁ ଲଗେଇ ଦେଇଛେଁ, ବେଶୀ ନାଇଁ ଲଗେଇ, ଟିକେ ଟିକେ। ଆପଣମାନେ ଯେତ୍କି ଦେଖବାର୍କେ ପାଇଲେ ହେତ୍କି ଏ। ଆଉ ଇହାଦେ ଟାଇମ୍ ହେଇଯାଇଛେ 9 ବଜେ। ଇହାଦେ ଘର୍ ଘୁରା ସବୁ ଧୁଇ ଧୁଆ ସାରଲି। ତାର୍ ପରେ ହଜବେଣ୍ଡ କହେଲେ କି ତାପନେ ଛୁଆମାନକୁ ରଖିଥିବେ, ବେଲେ ତମେ ଯ କାମ୍ କୁମା କରବ ବୋଲି। ଆଉ କେନ୍ ଗରମ୍ ଲାଗୁଛେ ଦେଖୁନ୍, ଶାଢ଼ୀଟା ପୁରା ଭିଜି ଯାଇଛେ ଗରମରେ, ଆଉ ପିଠିଆଡ଼େ ବି ଦେଖୁନ୍ ପୁରା ଭିଜି ଯାଇଛେ। ତ ବହୁତ ଗରମ୍ ଲାଗୁଛେ। ତ ଇହାଦେ ଘର୍ ଘୁରା ଧୁଇ ସାରମି, ତାର୍ ପରେ ମୁଇଁ ଗାଧମି। ଆଉ ଯେନ୍ ଦିନ ଘର୍ ଘୁରା ଧୁଇବେ ବି, ସଫା ନାଇଁ କଲେ ବି ଆର ଦିନ ଉପାସ କରି ନାଇଁ ହୁଏ। ତ ଇହାଦେ ହଜବେଣ୍ଡ ଲାଗି ଗୁଟେ ଟାଇମ୍ର ଖାନା ବନେଇ ଦେଇଛେଁ, ମାନେ ଏଜକା ପଖାଲ୍ ବନେଇ ଦେଇଛେଁ, ଯେନ୍ଟା କି କେଲକା ବି ସେ ଖାଏବେ। ଏନ୍ତା କରି କରି ମୁଇଁ ଇଟା କରୁଛେଁ। ଆଉ ଦେଖୁନ୍, ଘରଟା ଧୁଇ କରି ଇହାଦେ ପୁଛି କରି ପୁରା ସୁଖା ଇଏ କରି ସାରଲିନ। ଆଉ ବହୁତ ବଡ଼ କଥାଟେ ଆପଣମାନଙ୍କୁ କହେବାର୍ ଅଛେ, ଯେନ୍ଟା କି ଆଗକେ ସେୟାର କରମି ମୁଇଁ ଆପଣମାନଙ୍କୁ। ତ ଯାଏସିଁ ଇହାଦେ ଗାଧି ଗୁଧା କରି ଆସ୍ମି। ଗାଧି କରି ଆସ୍ଲେ ଫେର୍ ଇହାଦେ ମେହେନ୍ଦି ଦେଖୁନ୍ କେତେ ଇଏ ହେଇଛେ, ଚୁଡ଼ି ପିନ୍ଧିଦେମି ଇହାଦେ। କେଲକା ଗୁରୁବାର, ଚୁଡ଼ି ଖୁଲି ନାଇଁ ବନେ କି ଇଟା ନାଇଁ ବନେ। ତ ସିମ୍ପଲ୍ ଚୁଡ଼ି ଏନ୍ତା ମୁଇଁ ଆନିଛେଁ, ନେଲ୍ ପଲିସ୍ ବି ପିଙ୍କ କଲର୍ର। ତ ମତେ ଷ୍ଟୋନ୍ର ଚୁଡ଼ି ଭଲ୍ ନାଇଁ ଲାଗେ। କେଁଥିର୍ ଲାଗି ବେଲେ ଷ୍ଟୋନ୍ କିନି ଖାନାଥି ପଡୁଥିସି, ଆଉ ମୁଇଁ ଚୁଡ଼ି ଥରେ ପାଲଟିଲା କିନି ନେକ୍ସଟ ମତେ ପାଲଟିବାର୍ ଲାଗି ବହୁତ ଦିନ ଟାଇମ୍ ଲାଗିଯାଏସି। ହେଥିର୍ ଲାଗି ଭାବଲି କି ଆପଣମାନଙ୍କୁ ସେୟାର କରିନେମି କି ଗୁରୁବାର ଦିନ ଖୋଲା ଖୋଲି ନାଇଁ କରେ, ଇ ଦିନ ଡାଇରେକ୍ଟ ଇଏ କରମି, ହେନ୍ତା ବୋଲି। ଆଉ ଆପଣମାନେ କେନ୍ତା କେନ୍ତା କରି ସାବିତ୍ରୀ ବ୍ରତ କରୁଛନ୍, ଜରୁର କମେଣ୍ଟ କରବେ। ଆଉ ଆପଣମାନେ ଜାନିଥିବେ କି ସେ ଶାଢ଼ୀ ଯେନ୍ ନେକ୍ସଟ ଭିଡ଼ିଓରେ ଦେଖାଲି, ହେଇ ଶାଢ଼ୀ ହିଁ ମୁଇଁ ପିନ୍ଧିକରି ସାବିତ୍ରୀ ବ୍ରତ କରମି। ଆଉ ଆପଣମାନେ ନିଶ୍ଚୟ ଦେଖିବେ, ଆଉ ଭିଡ଼ିଓ ଟିକେ ବି ସ୍କିପ୍ ନା କରବେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ବି କରବେ। ଆଉ ନୂଆ ଚ୍ୟାନେଲ୍ରେ ଆପଣମାନେ ବହୁତ ବଢ଼ିଆ ସପୋର୍ଟ କରୁଛନ୍, ହେଥିଲାଗି ବହୁତ ବହୁତ ସମସ୍ତଙ୍କୁ thank you. ଆପଣମାନେ ଯଦି ସପୋର୍ଟ ନା କରୁଥିଲେ ମତେ ଭିଡ଼ିଓ ବନାବାର୍ ଲାଗି ଏତେ ମୋଟିଭେସନ୍ ବି ନା ମିଲତା। ଏତେ କାମ୍ ଏକଲା କରି କରି ବି ଭିଡ଼ିଓ କଲେ ଆଉ କାମ୍ ଏ ତ ମୁଇଁ ଛାଡ଼ି ଦେତି। ଯେହେତୁ ଆପଣମାନଙ୍କର ସପୋର୍ଟ ଅଛେ ନା, ତ ସେ ସପୋର୍ଟର ଲାଗି ମତେ କରି ହେଇଯାଉଛେ କାମଟା। ତ ଏଇଟା ଇହାଦେ ନେଲ୍ ପଲିସ୍ ଲଗେଇ ସାରଲି, ଆର୍ 12 ବଜେ ଆଗରୁ ତ ପେନ୍ ପିଇ ନା ବନେ। ଇହାଦେ ଯେତେ ଯେତେ ପେନ୍ ପିଇ ବନବା, ମୁଇଁ ଟିକେ ଟିକେ ପେନ୍ ପିଇ ଦଉଛେଁ। ଆଉ ଜାନୁନ୍ ଏଇଟା ନେକ୍ସଟ ଦିନର ସକାଲର ଗୁରୁବାର ଦିନ। ତ ଇହାଦେ ଟାଇମ୍ ହେଇଯାଇଛେ 11। ଆଉ ହଜବେଣ୍ଡକେ କହିଥିଲି କି ଆର ଦିନ ପନିପରିବା ସବୁ ଆନବାର୍ ଲାଗି, ଫଲମୂଲ, ତ ସେ ରାତି 9 ବଜେ ପହଞ୍ଚିଲେ ବେଲେ ସେ ନାଇଁ ଆନି ଯେନ। ଆଉ ମୁଇଁ ବି କହିଲି, ହଁ, କିଛି ନାଇଁ, ଯେତେବେଲେ ସକାଲେ ଆନିଦେଲେ ଚଲବା ବୋଲି। ବାକି ଇନ ମୋର୍ ମୁହଁ ଟିକେ ଖରାପ ହେଇଯାଇଛେ, ଆପଣମାନେ ଜାନିପାରୁଥିବେ କେନ୍ଥିର୍ ଲାଗି। ତ ଏଇଟା ଦେଖୁନ୍, ପୁରା କୁହା କୁହାଟା ଆନିକରି ଥୁଇ ଦେଇଛନ୍। କୁହା କୁହାଟା ମାନେ କିନି ସେ ଇନୁ ପ୍ୟାକେଟ୍ ବନେଇଥିସନ୍, 350, 200, 400 ଏନ୍ତା କରି କରି ବନେଇଥିସନ୍। ତ ଇ କାଣା କରିଛନ୍, ପ୍ୟାକେଟ୍, ଇ ରେସ୍ ଲଡୁ, ମୁରହି, ଇଟା ମାନେ କିଏ ଖାଏସି ଯେ ବେକାର୍ ଇଟା ଆନିଛନ୍ ଯେ ମତେ ପୁରା ରିସ୍ମି ଲାଗିଗଲା ଏଥିର୍ ଲାଗି। ତ ଦେଖିପାରୁଥିବେ, ଏଇଟା ରିସ୍ମି ହେଲି ହେଲି ଲାଷ୍ଟକେ ଆଉ କାଁ କର୍ମା, ସବୁ ଫଲ୍ ମୂଲ୍କେ ଗୁଟେ ଥି ସଜାଲି। ଆଉ ଯେହେତୁ 2 ଦିନ 3 ଦିନ ଆଗରୁ ପ୍ୟାକ୍ କରିଛନ୍ ନା, ପୁରା ସବୁ ସଢ଼ି ଯାଇଛେ। ଚାର୍ ମହୁଲ୍ କାଣା କାଣା ଏଇଟା ମାନେ ଦେଇଛନ୍, ଏଇଟା ମାନେ କାଣା କି ଖଜୁର୍, ଜାମ୍, ଇ ସବୁ କଞ୍ଚା କଞ୍ଚାଟା ସବୁ ଦେଇଛନ୍। ତ ଏନ୍ତା କିଛି ରିସ୍ମି ରୁସ୍ମା ହେଲି, ଅରେଞ୍ଜ ଫରେଞ୍ଜ, ଲିଚି ଫିଚି ଯାହା ଯାହା ଥିଲା ସବୁକେ ମୁଇଁ ଏଇଟା ଇଏ କଲି। ଆଉ ଦେଖୁନ୍, ଏଇଟା ଥାଲିଟା ପୁରା ମୁଇଁ ସଜେଇ ଦେଇଛେଁ। ଆଉ ଥାଲିରେ ଏତ୍କି ଇଟା ଇନୁ 21 ପ୍ରକାରର୍ ନା ଲାଗେ। ଆପଣମାନେ ଯେନ୍ମାନେ ଗାଁନ କରୁଛନ୍ ଆମର୍ ଜାନିଥିବେ କି 21 ପ୍ରକାର, 21ଟା ଦନାରେ ସମସ୍ତେ ବଢ଼ା ବଢ଼ି କରସନ୍। ମୁଇଁ ବି ଯେନ୍ ମୋର୍ ଶାଶ୍ ଘରେ ବର୍ଷେ କରିଛେଁ ବେଲେ ଲାଗୁଛେ, ସେ ବର୍ଷେ କରିଛେଁ ଯେନ୍, ସେଟା ହେନ୍ତା 21ଟା ଇଏ କରିଥିଲି। ତ ତ ବର୍ଷେ ଯେନ୍ କଲି ନା, ସେଟା ପହେଲା ବର୍ଷ ଥିଲା, ବେଲେ ପହେଲା ବର୍ଷ 21ଟା ଲାଗ୍ସି। ଆଉ ତାପରେ ଇନୁ ନିଜର୍ ହିସାବେ ଯେତେ ଫଲ୍ ମୂଲ୍ ନେବେ ହେଟା, ଆଉ ମୂର୍ତ୍ତି ମାନେ ଏନ୍ତା ନେଇକରି ଇଟା ପାଖର୍ ଆଣ୍ଟି ଘରର୍ ପାସେ ଇଟା ଆମେ କରୁଛୁଁ। ଆଉ ଖରା ବି ଇହାଦେ ବହୁତ୍ ଅଛେ, ତ ଆଣ୍ଟି ଘରର୍ ଘର୍ ପାଖେ ବର୍, ପିପଲ୍ ସବୁ ନିଜେ ତାମାନେ ସେ ଜଗେଇଛନ୍, ବେଲେ ସେନୁ ଆମେ ବ୍ରତ କଲୁ, ବହୁତ୍ ଭଲ୍ ଲାଗଲା। ଆଉ ଇଟା ଆମର୍ ଲାଷ୍ଟ, ଗଲା ଥର ବି ଇନୁ ହିଁ କରିଥିଲୁ। ତ ଇଟା ଆମର୍ ଲାଷ୍ଟ ସାବିତ୍ରୀ ବ୍ରତ ସାଙ୍ଗେ ହେଇଗଲା। ଆଉ କେନ୍ଥିର୍ ଲାଗି ଲାଷ୍ଟ ହେଲା ଯେ ମୁଇଁ ଆପଣମାନଙ୍କୁ ଆଗ୍କେ ଆଗ୍କେ ସେୟାର କରମି। ତ ଇନୁ କେନ୍ତା କରି କରସନ୍ କି ପହେଲାରୁ ଗୁଟେ ଶାଢ଼ୀ ଯେନ୍ ପିନ୍ଧବେ, ସେ ଶାଢ଼ୀକେ ନେଇକରି ପୂଜା କରବେ। ପୂଜା କରି କରି ଆସ୍ଲା ପରେ ସେ ଶାଢ଼ୀକେ ପିନ୍ଧିକରି ଫେର୍ ଗୋଡ଼୍ ଧୁଇବେ। ଆଉ ଇନୁ ପହେଲା ମନ୍ଦିର୍କେ ଯାଏସନ୍। ତ ସେନୁ ଅଲଗା ଅଲଗା ପରମ୍ପରା ଅଛେ। ଆଉ ଗାଁ ମାନକେ ତ 2ନୁ 3 ବାଜି ଯାଏସି। ଆପଣମାନଙ୍କଟା କେତେ କେତେ ଟାଇମ୍ ହେଲା ଯେ ଆପଣମାନେ କମେଣ୍ଟ କରବେ। ଆଉ ପହେଲାରୁ ନା ମୁଇଁ ବିଲକୁଲ୍ ବି ଉପାସ ରହି ନା ପାରୁଥେଁ। ଯେନ୍ ଦିନ ପହେଲା ଥର ବ୍ରତ କଲି, ମତେ ପୁରା ବହୁତ ଡର୍ ଲାଗୁଥିଲା କି ମୁଇଁ କରିପାରମି କି ନି, କି ମୁଇଁ କେଭେ ଲାଇଫ୍ରେ ମୁଇଁ କେଭେ ଉପାସ ନାଇଁ କରିଥେଁ ଆଉ ଡାଇରେକ୍ଟ ଇଟା ପାଏନ୍ ଟିକେ ବି ନାଇଁ ପିଅନ୍ ବେଲେ ନା ମୋର୍ ଲାଗି ବହୁତ ହାର୍ଡ ହେଇଯାଇଥିଲା। ବେଲେ ସେଦିନ ନା 2 ବଜେ ତକ୍ ତ ରହିଗଲି, କିଛି ନାଇଁ, ପୁରା ମାନେ ଗୁଟେ ଟେଷ୍ଟ ଦେଲା ଭଲିଆ 2 ବଜେ ତକ୍ ରହିଗଲି, ହେନ୍ତା କିଛି ନାଇଁ। ତାର୍ ପରେ ସେନୁ ସିଆଡ଼କେ ଯେନ୍ ମାନେ 2 ବଜେନୁ ସେନୁ ଫଲ୍ ମୂଲ୍ ଟିକେ ଖାଏଲି କି କାଣା, ସେନୁ ପୁରା ମୁଡ଼୍ କାନ୍ କିନ୍ଦ୍ରେଇ କରି ପୁରା ଇଏ ହେଲା। ଆଉ ପ୍ରାୟ ଲୋକର୍ଟା ଏନ୍ତା ହେବା ଉପାସ ମାନେ, ଆଉ ବଡି ପୁରା ୱିକ୍ ହେଇଯାଉଛେ ଯିବାର୍ ଲାଗି। ପୁରା ଦିନ ଭର୍ ଯେନ୍ ମାନେ ରହୁଛନ୍, ବହୁତ ବଡ଼୍ କଥା ଏ। ତ ଏଇଟା ଦେଖୁନ୍, ଆମେ ଦୁଇ ଲୋକ ହସା ହସି ହଉଥିଲୁ, କେନ୍ଥିର୍ ଲାଗି ବେଲେ ସେ କଥାଟା ବି ଶୁନୁନ୍ ଆପଣମାନେ। 12 ମାସେ ଗାଲି ହଉଛ, ଦିନେ ଖାଲି ଇଟା ଇଏ ପୂଜା ପୂଜି କରୁଛ, ଏନ୍ତା ବୋଲିକରି ମତେ କହୁଥିଲେ। ତ ହେନ୍ତା ତ ସମସ୍ତଙ୍କର୍ ଘରେ ଗାଲି ଝଗଡ଼ା କାର୍ ଘରେ ନାଇଁ ହୁଏ। ବାକି ହେନ୍ତା ବୋଲୁଥିଲେ ସବୁବେଲେ, ଏନ୍ତା 12 ମାସେ ଯଦି ପୂଜା କରୁଥିତ ବେଲେ କେଁ ହେତା, ଦିନେକର୍ ଲାଗି କରୁଛ ଆଉ ସବୁଦିନ ଗାଲି ଲଡୁଛ ବୋଲିକରି ଏନ୍ତା କହୁଥିଲେ ଆଉ ହସୁଥିଲେ। ଏଇଟା ଆରତି ମାନେ ମତେ ବି ହସଉଥିଲେ। ତ ହେନ୍ତା କାର୍ କାର୍ ହଜବେଣ୍ଡ ମାନେ କହେସନ୍, ମାନେ ସମସ୍ତଙ୍କଟା ଆଜିକାଲି 80% କରୁଥିବେ, କିଛି ଲାଭ ନାଇଁ ବୋଲି। ମାନେ ସେମାନଙ୍କୁ ଲାଗ୍ସି ଯେ ନା ଝଗଡ଼ା ନାଇଁ କରତେ, ସବୁଦିନ ଖାଲି ପୂଜା କରତି। କେନ୍ ଜିନିଷ୍ ଭଲ୍ ମନ୍ଦ ଏଇଟା କହେବ ବେଲେ ଆଜିକାଲି ଖରାପ୍ ଏ, ଯେନ୍ଟା କରୁଥିବେ ସେଟା ହଁ କହେବ ବେଲେ ସେଟା ଭଲ୍ ଏ। ତ ଏଇଟା ମୁଇଁ ସକାଲୁ ଯାଇକରି ଦୁବ୍, ବୁରୋ ପତର୍ ସବୁ ଅରୁଆ ଚାଉଲ୍ ଗନିକରି ରଖିଦେଇଥିଲି ଛୁଆମାନେ ଉଠବାର୍ ଆଗନୁ। ବ୍ରତ ଫ୍ରତ ସବୁ ସେଟ୍ ଆନିକରି ରଖିଥିଲି। ଫଲ୍ ମୂଲ୍ ଏଇଟା ସେ ଆଣ୍ଟି ଭୋଗ କରିକରି ଦେଇ ଦେଇଛନ୍ ମତେ। ଆଉ ଏଇଟା ମୁଇଁ ତାହାକୁ ଟିକେ ଖୁଆମି। ଆଉ ତାକର୍ ଲାଗି ମୁଇଁ ଆକ୍ଚୁଆଲି ଏଇଟା ସାର୍ଟ ଗୁଟେ ଆନବାର୍ ଲାଗି ଯିମି ବୋଲୁଥିଲି, ବାକି କାହାକେ ଏନ୍ତା ନାଇଁ ପାଏନି ଯେ କାର୍ ସାଙ୍ଗେ ଯିମି ବୋଲିକରି। ମୁଖେ ସବୁ ନେଇଛନ୍, ଆଗନୁ ସାର୍ଟ ଗୁଟେ ଦେମି ବୋଲି କହିଥିଲି ଯେ, ବାକି ହେନ୍ତା କିଛି ନାଇଁ, ମୁଇଁ ତାହାକୁ ପଏସା ଦେଇନେମି, ସେ ପଏସା ଦେଇନେଲେ ସେ ଘିନବେ। ତାପରେ ତ ଏତେ ଜିନିଷ୍ ଘିନା ଘୁନି କରୁଛନ୍ ତାହାକୁ। ମୁଇଁ ଆକ୍ଚୁଆଲି କିନି ଯୁଡ଼େ ଛୁଆ ଧରିକରି ଅଟୋରେ ଯିବି ନା, ବହୁତ ଦୂର୍ ଚଲା ପଡ଼୍ସି, ନାହେଲେ ମୁଇଁ ଯାଇକରି ବି ଆନି ପକେଇଥିତି। ତ ହେନ୍ତା କିଛି ନାଇଁ, ମୁଇଁ ନେକ୍ସଟ ତାକର୍ ଲାଗି ଇଏ କରିନେମି। ଆଉ ଇହାଦେ ଆମର୍ ଆଗ୍କେ ବହୁତ ବଡ଼୍ ବଡ଼୍ ଖର୍ଚ୍ଚା ମାନେ ଅଛି। ତ ସେଟା ମୁଇଁ ଆପଣମାନଙ୍କର୍ ସାଙ୍ଗେ ଭିଡ଼ିଓରେ ଆପଣମାନେ ରହେଲେ ଯାଇକରି ଜାନିପାରବେ କି ଆଗ୍କେ ଆମେ କାଣା କରବାର୍ ଲାଗି ଯାଉଛୁଁ, କେଁ ଲାଇଫ୍ର ଡିସିଜନ୍ଟେ ନଉଛୁଁ। ତ ଏଇଟା ଖାଲି ପାଏନ୍ ଟିକେ ପିଏଇ ଦେଇଛନ୍। ଆଉ ଇହାଦେ ଟାଇମ୍ ହେଇଯାଇଛେ, 1 ବାଜିଛେ। ତ ଇହାଦେ ଖାଲି ପାଏନ୍ ଟିକେ ପିଏଇ ଦେଇଛନ୍। ଫଲ୍ ମୂଲ୍ ମୁଇଁ ନାଇଁ ଖାଏଁ, 2-3 ବାଜଲେ ଯାଇକରି ଫଲ୍ ମୂଲ୍ ଖାଏମି। ଆଉ ଏ ଶ୍ରୁତି ସୌମ୍ୟା ଇହାଦେ ପଲେଇ ଆଇଲେନ। ତ ଇହାଦେ ଇଟା ଦେଖୁଛନ୍, ଶାଢ଼ୀଟା ଦିଅ ଯେ ମୁଇଁ ତମକୁ ଦେମି ବୋଲିକରି। ତ ଫଲ୍ ମୂଲ୍ କେନ୍ଥିର୍ ଲାଗି 1-2 ବଜେ ଆଡ଼େ ଖାଏମି କହେମି, ମାନେ ଖାନାଟା, ଯେହେତୁ ଗାଁ ମାନକୁ 2-3 ବାଜି ଯାଏସି, ଆଉ ଇନୁ କିଏ ଯଦି 11 ବଜେ ସାରିଲା ଖାଇ ଦଉଛେ, କିଏ ଯଦି 10 ବଜେ ସାରିଲା ଖାଇ ଦଉଛେ, କିଏ ଯଦି 12 ବଜେ ସାରିଲା ଖାଇ ଦଉଛେ ବେଲେ ମୁଇଁ ହେନ୍ତା ନାଇଁ କରେ। ମୁଇଁ ଏକ୍ଚୁଆଲି ତ ବର୍ଷକେ ଥରେ କରବେ, ଗୁଟେ ଜାଗାନୁ ରହେବାରଟା, ମାନେ ଗୁଟେ ଉପାସ ରହେବାରଟା ଗୁଟେ ନିୟମ କି ନୀତି ଏନ୍ତା ନାଇଁ ଥିବା ବେଲେ ଖରାପ୍ ହେବା ବୋଲିକରି ମୁଇଁ କହେଲି କି ହଁ ନାଇଁ, ମୁଇଁ 2-3 ବଜେ ତକ୍ ଆଜକା ରହେମି ବୋଲି ଖାଲି ପାଏନ୍ ଟିକେ ଯେନ୍ ପିଇଦେଲି, ହେ ପାଏନ୍ ଟିକେ ପିଇଲି। ଆଉ ଏଇଟା ତାହାକୁ ପଏସା ଦେଇଦେଲି ଯେ ଏଇଟା ମୋର୍ ପଏସା କି ମତେ ଦଉଛ ବୋଲୁଛନ୍। ଆଉ ତାକର୍ ଲାଗି ଏଇଟା ପଖାଲ୍ ଦେଖୁନ୍, ପଖାଲ୍ କରିଦେଇଛେଁ। ଛୁଆର୍ ଲାଗି ଅଲଗା ଦଉଛେଁ। ପଖାଲ୍, ଆଲୁ ଚଟନି, ଶାଗ୍ ଆଉ ଆମ୍, ଟମାଟର୍ ଏଇଟା ଭଜା, ଏସବୁ କରିଦେଇଛେଁ। ସେ ଖାନା ପିନା କରୁଛନ୍। ଆଉ ଚାଲୁନ୍, ମୁଇଁ ଆପଣମାନଙ୍କୁ ମୋର୍ ନୂଆ ଲୁକ୍ଟା ଦେଖାମି। ଆଉ ଯେନ୍ ହେ ଗ୍ରୀନ୍ ଶାଢ଼ୀଟା ମୁଇଁ ପିନ୍ଧିକରି ଆସ୍ଲି, ହେଟା ଯାଇଥିଲି ପୂଜା କରି। ଇଟା ପଛେ ଫଟୋ ଉଠାବାର୍ ଲାଗି, ଭିଡ଼ିଓ କରବାର୍ ଲାଗି ଦୁହି ଛୁଆକୁ ଶୁଆଲି। ଆଉ ପୁରା ଭେଲାକେ ପୁରା ଗୋହଦୁଥିଲା। ଆଉ ମୁଇଁ ପୁରା ଇଟା ଦେଖୁନ୍ ଶାଢ଼ୀଟା ପିନ୍ଧିଛେଁ, ଆଉ ଶାଢ଼ୀଟା କେନ୍ତା ଲାଗୁଛେ କମେଣ୍ଟ କରି କରି ବତାବେ। ଆଉ କାଣା କି ଏଥିର୍ ବ୍ଲାଉଜଟା ନୁହେଁ ଷ୍ଟିଚ୍ କରେ ନା, ତ ସେଥିର୍ଲାଗି ଅଲଗାଟା ପିନ୍ଧି ପାରୁଥିବେ। ସେ ଜୁଏଲାରୀଟା ପିନ୍ଧିଛେଁ ଆଉ ବହୁତ ଭଲ୍ ଲାଗୁଛେ, ବହୁତ କମ୍ଫର୍ଟ ବି ଲାଗୁଛେ। ଆଉ ଶାଢ଼ୀଟା ନା ବହୁତ ବଢ଼ିଆ ଲାଗୁଛେ। ମୁଇଁ ଭାବୁଥିଲି ଟାଡ଼ି ହେବା କି କାଣା ବୋଲିକିରି। ଦେଖୁନ୍, ଶାଢ଼ୀର ଲୁକ୍ଟା ମସ୍ତ ଭଲ୍ ଲାଗୁଛେ। ତ ଆଜିର୍ ସାବିତ୍ରୀ ବ୍ରତ ସରଲା, ଆଉ ଇହାଦେ ଚାଲୁନ୍ ଟିକେ ଖାନା ପିନା କରିଦେମା। ଆଉ ଖାନା ପିନା ବେଲେ ଏଇଟା ମୁଇଁ ଜୁସ୍ ଟିକେ ବନେଇଛେଁ। ଯେତେ ବି ଫ୍ରୁଟ୍ସ ଆନିଥିଲେ ହଜବେଣ୍ଡ, ସବୁ ଫ୍ରୁଟ୍ସକେ ମିଶେଇ କରି ଗୁଟେ ମୁଇଁ ଜୁସ୍ ବନେଇଛେଁ। ଆଉ ଚାହା ପିଇଲେ ଗରମ ହେବା ବୋଲି। ଆଉ ଏଜକା ଏତେ ମୁଇଁ ମାନେ ରେଡ଼ି ହେଇପାରିଛେଁ ଯେ ବହୁତ ବଡ଼ କଥା ଏ। କେନ୍ଥିର୍ ଲାଗି ବେଲେ ସୌମ୍ୟା କିନା ବହୁତ ଜର୍ ହଉଛେ, ଆଉ ଶ୍ରୁତିକେ ତାର୍ ବାପା ରଖିଛନ୍। ଆଉ ପୂଜା କରି କରି ପଲେଇ ଆସ୍ଲି। ଆଉ ଫଟୋ ଫୁଟା ମୁଇଁ କିଛି ନୁହେଁ, ଖାଲି ହଜବେଣ୍ଡ ମୋରଟା ଦୁଇ ଚାରିଟା ଉଠେଇ ଦେଇଛନ୍, ତାକର୍ ସାଙ୍ଗେ ଗୁଟେ ଯୁଡ଼େ ହେସି। ତାର୍ ପରେ ଜୁସ୍ ଟିକେ ପିମା। ଆଉ ଏ ଘରେ ଏଇଟା ଏଇ ବର୍ଷ ଲାଷ୍ଟ ସାବିତ୍ରୀ ବ୍ରତ ମନେ ରହେବା। ଆଉ ଯେନ୍ ମିକ୍ସ ଫ୍ରୁଟ୍ ଜୁସ୍ଟା ବନେଇଛେଁ, ସେଟା ହେଇଗଲା ଏଇଟା। ଏଥି ଆଇସ୍ ଡାଲମା।